ଆପଣମାନେ ଛତୁ, ମାଛ, ଚିଙ୍ଗୁଡ଼ିର ପତ୍ରପୋଡ଼ା ଖାଇଥିବେ। ଆଜି ମୁଇଁ ଆପଣଙ୍କ ଲାଗି ନେଇକରି ଆସିଛେ ଆଲୁର ପତ୍ରପୋଡ଼ା ରେସିପି। ଆପଣ ଇ ଭିଡିଓକେ ଫୁଲ୍ ୱାଚ୍ କରବେ, ଦେଖବେ ବହୁତ ବଢ଼ିଆ ଲାଗବା। ଆଉ ଭିଡିଓ ଭଲ୍ ଲାଗବା ବେଲେ ଭିଡିଓଟାକେ ଲାଇକ୍ ଜରୁର କରିଦେବେ। ଇନେ ଦେଖିପାରୁଥିବେ, ମୁଇଁ ଆଲୁ ନେଇଛେ, ଆଉ ଆଲୁକେ ଇନେ ପତଲା କରି କରି କାଟିଛେ, ଆଉ ତାର ଚୋପା ସହିତ ମୁଇଁ କାଟିଛେ। ଯଦି ଚାହିଁବେ ବେଲେ ଚୋପାକେ ବାହାର ବି କରିପାରବେ, କିନ୍ତୁ ଚୋପା ସହିତ ଯଦି ବନାବେ ଇ ରେସିପିଟା ତ ବହୁତ ଟେଷ୍ଟି ଲାଗ୍ସି। ତ ଇନେ ମୁଇଁ ଧୁଇ ଦେଇଛେ, ଦୁଇ ତିନି ଥର ଧୁଇଲା ପରେ ମୁଇଁ ଆପଣକେ ଦେଖଉଛେ, ପାଣିରେ ରଖିଛେ। ତାର୍ ଲାଗି ଗୋଟେ ମସଲାଟେ ରେଡି କରମା। ତାର୍ ଲାଗି ଗୋଟେ ଗ୍ରାଇଣ୍ଡର ଜାରଟେ ନେଇଛେ, ସେଥିରେ 1.5 ଚାମଚ ମୁଇଁ କଲା ସୋରିଷ ଦେବି। ଇନେ କଲା ସୋରିଷ ଦେଲା ପରେ ଇନେ ଅଧା ଚାମଚ ମୁଇଁ ଜିରା ନଉଛେ। କଲା ସୋରିଷ ଇନେ ଛୋଟ ବାଲା ଅଛେ, ଆପଣ ବଡ଼ ବାଲା ବି ନେଇପାରବେ। ଇନେ 1 ଚାମଚ ମୁଇଁ ପୋସ୍ତ ଦେଇଦେବି। ପୋସ୍ତକେ ଦେଇ ସାରିଲା ପରେ ଛଅରୁ ସାତଟା କଲି ମୁଇଁ ଇନେ ଲେସୁନ ନଉଛେ। ଇନେ ଗୋଟେ ଛୋଟ ସାଇଜର ପିଆଜକେ ଛୋଟ ଛୋଟ ଖଣ୍ଡ କାଟି କରି ମୁଇଁ ଦଉଛେ। ତାର ସାଙ୍ଗେ ଗୋଟେ ଶୁଖା ଲଙ୍କା ବି ଦଉଛେ। ତାର ସାଙ୍ଗେ ପାଣି ଦେଇଦେବି, ଆଉ ପାଣି ଦେଇ ସାରିଲା ପରେ ଚିକନ କରି କରି ଆମେ ପିସି କରି ଆନି ଆସମା। ତ ଇନେ ଦେଖିପାରୁଥିବେ, ମୁଇଁ ପିସି କରି ଆନି ଆଇଛେ। ଏବେ ଇ ପେଷ୍ଟକେ ଆମେ ଆଲୁରେ ଦେଇଦେମା। ଆଲୁର ମୁଇଁ ପାଣିକେ ବାହାର କରି ଦେଇଥିଲି, ଆଉ ମସଲା ଯେତେବେଲେ ପିସବେ ସେଟାକେ ବେଶୀ ପାଣିଆ କରି କରି ନି ପିସବେ। ତ କମ୍ ପାଣି ଦେଇକରି ମୁଇଁ ଇନେ ପିସିଛେ, ଆଉ ଦେଖିପାରୁଥିବେ କେତେ ବହଲିଆ ଅଛେ। ତ ଏବେ ମସଲାକେ ଦେଇ ସାରିଲା ପରେ ସେଥିରେ ଗୋଟେ ମୁଇଁ ପିଆଜକେ ପତଲା ପତଲା ସାଇଜରେ କାଟିକରି ଦଉଛେ। ଏଇନେ ଗୋଟେ ଟମାଟର ଅଛେ, ତାକେ ବି ପତଲା ସାଇଜରେ କାଟିଛେ, ଲମ୍ବା ସାଇଜରେ। ଏଇନେ ସ୍ୱାଦ ଅନୁସାରେ ନୁନ୍ ଦେଇଦେବି, ତାର ସାଙ୍ଗେ ହଳଦୀ ପାଉଡର ଅଧା ଚାମଚ ଦେବି। ଆଉ ଏଇନେ କାଶ୍ମୀରୀ ରେଡ୍ ଚିଲି ପାଉଡର ନଉଛେ, କଲର ବହୁତ ବଢ଼ିଆ ଆସବା। ଆଉ ଯଦି ରାଗ ଲାଗି ନଉଛନ୍ ତ ଆପଣ ଚିଲି ପାଉଡର ବି ନେଇପାରବେ। ଲାଷ୍ଟରେ ଟିକେ ଧନିଆ ପତର ଦେଇଦେବି ଆଉ ତାକେ ଭଲ ଭାବେ ହାତରେ ଗୋଲେଇ ନେବେ। ଦେଖବେ, ମସଲା ଆଲୁ ସାଙ୍ଗେ ଭଲ ଭାବେ ମିକ୍ସ ହେବାର କଥା, ତ ହାତରେ ମିଶାବେ, ସେଟା ଭଲ ଭାବେ ମିଶିଯିବା। ସାଙ୍ଗମାନେ, ଆଜିର ଭିଡିଓ ଏବେ ଯେ ଦେଖି ସାରିଲେନ, ଆଉ ଭିଡିଓ ଯଦି ଭଲ ଲାଗୁଥିବା ଭିଡିଓଟାକେ ଲାଇକ୍ ଜରୁର କରିଦେବେ, ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ ସବସ୍କ୍ରାଇବ କରିଦେବେ। ଆଉ ଇନେ ଦେଖିପାରୁଥିବେ, ମୁଇଁ ମସଲାକେ ଆଲୁ ସାଙ୍ଗେ ଭଲ ଭାବେ ଗୋଲେଇ ଦେଇଛେ। ସେଥିରେ 2 ଚାମଚ ମୁଇଁ ସୋରଷୋ ତେଲ ଦେବି ଆଉ ତାକେ ବି ଭଲ ଭାବେ ଗୋଲେଇ ନେବି। ହୁଏତ ଆପଣ ଇ ରେସିପିକେ ନୂଆ କରି କରି ଦେଖୁଥିବେ ଆଉ ବହୁତ ବଢ଼ିଆ ବି ଲାଗ୍ସି। ଆପଣ ଥରେ ବନେଇ କରି ଦେଖିବେ। ଆପଣ ଯଦି ଇ ରେସିପିକେ ଗରମ ଗରମ ପଖାଲ ହଉ ୟା ତ ଭାତ ସାଙ୍ଗେ ବନେଇ କରି ଖାଉଛନ୍ ନା, ଦେଖିବେ ବହୁତ ବଢ଼ିଆ ଲାଗ୍ସି। ଆଉ ଓଡ଼ିଶାରେ ତ ଚଟପଟା ଖାଇବାର ଲାଗି ଭଲ୍ ଲାଗ୍ସି, ଆମର ପଖାଲ ସାଙ୍ଗେ ହଉ କି ଭାତ ସାଙ୍ଗେ। ତ ଆଜି ମୁଇଁ ଆପଣଙ୍କର ଲାଗି ସେଥିଲାଗି ନୂଆ ରେସିପିଟେ ନେଇକରି ଆସିଥିଲି। ଭଲ୍ ଭାବେ ଭିଡିଓଟାକେ ଦେଖିବେ। ଇନେ ଭଲ୍ ଭାବେ ଗୋଲେଇ ସାରିଲା ପରେ ମୁଇଁ ଇନେ ଗୋଟେ କଦେଲ ପତରଟେ ନେଇଛେ, ତାକେ ମୁଇଁ ଟିକେ ଗ୍ୟାସରେ ସେକି ଦେଇଥିଲି, ତାକି ସେଟା ନରମ ହେଇଯିବା। ଇନେ ସାଇଡ୍ ସାଇଡ୍‌ଟା କାଟିଦେଲା ପରେ ମୁଇଁ ଯେନ୍ ମିକ୍ସ କରି କରି ରଖିଥିଲି ମସଲା ସାଙ୍ଗେ ଆଲୁକେ, ସେ ସବୁଟାକେ ମୁଇଁ ଏଥିରେ ଦେଇଦେବି। ଯଦି ଆପଣଙ୍କର ଆଲୁର ମସଲାଟା ବେଶୀ ଅଛେ, ତ ଦୁଇରୁ ତିନିଟା କଦେଲ ପତର ନେଇଯିବେ, ତାକେ ଭଲ୍ ଭାବେ ସେକିଦେବେ ଆଉ ତିନିଟାରେ ଆପଣ ବନାବେ। ଇନେ ଦେଖିପାରୁଥିବେ, ଆଲୁର ମସଲାଟାକେ ଦେଇ ସାରିଲା ପରେ ମୁଇଁ ଫୋଲ୍ଡ କରିଦଉଛେ କଦେଲ ପତରଟାକେ। ଯେହେତୁ ଆମେ ଗ୍ୟାସରେ ସେକି ଦେଇଥିଲା, ତ ଏଇଟା ପୁରା ଭଲ୍ ଭାବେ ନରମ ହେଇଯାଇଥିସି, ତ ଭଲ୍ ଭାବେ ଫୋଲ୍ଡ ବି ହେଇଯିସି। ତ ଦୁହି ସାଇଡରୁ ମୁଇଁ ଫୋଲ୍ଡ କରି ସାରିଲା ପରେ ମୁଇଁ ଚାରିପଟୁ ଫୋଲ୍ଡ କରିଦେଇଛେ ଏଇଟା, ଦେଖିପାରୁଥିବେ। ଏବେ ମୁଇଁ ଇନେ ଗୋଟେ ସୂତାଟେ ନେଇଛେ, ସୂତାକେ ଆମେ ବାନ୍ଧି ଦେମା, ତାକି ଆମର ଯେନ୍ କଦେଲ ପତର ଅଛେ ସେଟା ନି ଖୁଲବା ଆଉ ଭଲ୍ ଭାବେ ସେକି ହେବା। ଇନେ ଯେନ୍ ସୂତାକେ ମୁଇଁ ବାନ୍ଧଲି, ତାକେ ମୁଇଁ ସେଣ୍ଟରରେ ଆନି ଆସିବି ଆଉ ଥରେ ଗଣ୍ଟଟା ଲଗେଇଦେବି। ଗଣ୍ଟକେ ଲଗେଇ ସାରିଲା ପରେ ଆମେ ଆର ପାଲ ଆଡୁ ବି ଭଲ୍ ଭାବେ ଆମେ ବାନ୍ଧିଦେମା ଆଉ ତାକେ କଭର କରିଦେମା। ତ ଇନେ ମୁଇଁ ଭଲ୍ ଭାବେ ବାନ୍ଧି ଦେଇଛେ ଆଉ ଏକ୍ସଟ୍ରା ଯେନ୍ ସୂତାଟା ଅଛେ ମୁଇଁ ତାକେ କାଟିଦେବି। ଇଟା ପୁରା ଭାବେ ରେଡି ହେଇଗଲା, ପୁରା କଭର ହେଇଛେ, ଆପଣ ଦେଖିପାରୁଥିବେ। ଏବେ ମୁଇଁ ସାଇଡରେ ଗ୍ୟାସରେ ବସେଇ ଦେଇଥିଲି ଗୋଟେ କଢ଼େଇଟେ, ସେଥିରେ ମୁଇଁ 1 ଚାମଚ ମୁଇଁ ସୋରଷୋ ତେଲ ଦେବି ଆଉ ତାକେ ଭଲ୍ ଭାବେ ଟିକେ ଗରମ ହେବା ଲାଗି ଦେବି। ଗରମ ହେଲା ପରେ ଆମେ ଯେନ୍ ବାନ୍ଧିକରି ରଖିଥିଲା କଦେଲ ପତରଟା, ସେଟାକେ ଆମେ ଦେଇଦେମା ଆଉ ତାକେ କଭର କରିଦେମା ଆଉ ଗ୍ୟାସର ଫ୍ଲେମଟାକେ ପୁରା ସ୍ଲୋରେ ରଖିଦେମା ଆଉ ତାକେ 15 ମିନିଟ ଏପଟ ସେପଟ କରି କରି ସେକିଦେମା। ଇନେ ମୁଇଁ 2 ମିନିଟ ପରେ ମୁଇଁ ଆପଣକେ ଦେଖଉଛେ, ଟିକେ ତଲଟା ସିଝିଗଲା ପରେ ମୁଇଁ ତାକେ ପଲଟେଇ ଦେବି। ଇନେ ଦେଖିପାରୁଥିବେ, ତାର କଲର ଚେଞ୍ଜ ହେଇଛେ, ଉପର ଯେନ୍ ପତର ଅଛେ ସେଟା। ଇନେ ମୁଇଁ ଆଉ ଥରେ କଭର କରିଦେବି ଆଉ ମଝି ମଝିରେ ଚେକ୍ କରୁଥିବି। ଇଟାକେ ସିଝବାର୍ ଲାଗି ବେଶୀ ସେ ବେଶୀ 8ରୁ 10 ମିନିଟ ଲାଗିଯିସି, ସ୍ଲୋ ଆଞ୍ଚରେ ଯଦି ଆପଣ ସେକିବେ ହେଲେ। ଆଉ ସ୍ଲୋ ଆଞ୍ଚରେ ସେକିବେ, ସେଟା ଭଲ୍ ଭାବେ ଆମର ସିଝିଯିବା ଆଲୁଟା। ଏଇନେ ଦେଖିପାରୁଥିବେ, 10 ମିନିଟ ପରେ ମୁଇଁ ଆପଣକେ ଦେଖଉଛେ, ଇଟା ଭଲ୍ ଭାବେ ସିଝି ଯାଇଛେ। ତ ମୁଇଁ ଏବେ ଗ୍ୟାସକେ ବନ୍ଦ କରିଦେବି ଆଉ ତାକେ ଗୋଟେ ପ୍ଲେଟରେ ବାହାର କରିଦେବି। କେତେ ସୁନ୍ଦର ଦେଖାଯାଉଛେ, ଆପଣ ଦେଖିପାରୁଥିବେ। ଆଉ ବହୁତ ବଢ଼ିଆ ବାସ୍ନା ଗୋଟେ ବି ଆସୁଛେ, ଖାଇବାର୍ ଲାଗି ବହୁତ ବଢ଼ିଆ ଲାଗ୍ବା। ତ ଏବେ ମୁଇଁ ପ୍ଲେଟରେ ବାହାର କରିଦେବି। ଆଉ ଯେନ୍ ଉପରର ଯେନ୍ ସୂତା ଅଛି, ସେଟାକେ ଆମେ କାଟିଦେବା କଇଚିରେ। ତ ଏବେ ମୁଇଁ କାଟି ଦଉଛେ, ଟିକେ ହାଲକା ଥଣ୍ଡା ହେଲା ପରେ। ତ ଇନେ ମୁଇଁ କଟ୍ ଲଗେଇ ଦଉଛେ। ତ ଏବେ ଆମେ ଖୋଲିଦେମା ପତ୍ରଟାକେ, ଆଉ ଇନେ ଦେଖିପାରୁଥିବେ, ପତ୍ର ପୁରା ଭାବେ ଭଲ୍ ଭାବେ ପୁଡ଼ି ଯାଇଛେ। ଆଉ ଇନେ ଆମର୍ ଆଲୁ ବି ବହୁତ ବଢ଼ିଆ ଭାବେ ସିଝିଛେ, ଆଉ ତାର୍ କଲର୍ ଦେଖିପାରୁଥିବେ, କେତେ ସୁନ୍ଦର ଦେଖାଯାଉଛେ। ବନାବାର ବି ବହୁତ ସହଜ ଏ। ଆପଣ ଇତାକେ ଗରମ ଗରମ ପଖାଲ ସାଙ୍ଗେ କି ଭାତ ସାଙ୍ଗେ ଖାଇବେ କି ରୁଟି ସାଙ୍ଗେ ବି ଖାଇବେ, ଭଲ୍ ଲାଗ୍ବା, ସବୁଥିରେ ଭଲ୍ ଲାଗ୍ବା। ଆଉ ଏନେ ଦେଖିପାରୁଥିବେ କେତେ ସୁନ୍ଦର ସିଝିଛେ ଆଉ ବହୁତ ଟେଷ୍ଟି ବି ଲାଗିଥିଲା। ତ ଇନେ ଆମର୍ ରେସିପି ରେଡି ହେଇଯାଇଛେ। ଆଶା କରୁଛେଁ ଭଲ୍ ଲାଗିଥିବା। ରେସିପି ଯଦି ଭଲ୍ ଲାଗିଥିବା ତ ଲାଇକ୍ କରିଦେବେ, ଭିଡିଓଟାକେ ସେୟାର କରିଦେବେ ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଥିବେ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଆଜି ରହିଲି, ଫେର୍ ଗୋଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.